ଆଜି ଡ୍ୟୁଟିରୁ ଫିରି ଫିରି ଆସିକରି ଦେଖନି ଯେ ଆମର୍ ରୁମ୍‌ର ୱାଟର ଡିସ୍ପେନ୍ସର ଖରାପ ହେଇଯାଇଛେ। ଆର୍ ଦୁବେରେ ଯେନ୍ ହିସାବେ ଗରମ ହଉଛେ ଯେ ଥଣ୍ଡା ପାନି ନାଇଁ ପିଇଲେ ତ ମରି ଯିବାରଟା ଏ। ଜୁହାର ସାଙ୍ଗମାନେ, ମୁଇଁ ରାକେଶ, ଦୁବେରେ ଟିଟଲାଗଡ଼ ପ୍ଲେ ଆର୍ ଗୁଟେ ମିନି ଭ୍ଲଗ୍‌କେ ସ୍ୱାଗତ କରୁଛେଁ। ଓକେ, ସମସ୍ତେ ଭଲ୍ ତ, ମୁଇଁ ଏକଦମ୍ ମସ୍ତ ଅଛେଁ। ସମସ୍ତେ ଜାନିଛ ଗାଇସ୍, ଦୁବେରେ ଯେନ୍ ହିସାବେ ଗରମ ହଉଛେ ଯେ ମୁସ୍କିଲ ହେ। ଯଦି ଏସି ଆଉ ତୁମର ପିଇବାର ଲାଗି ଥଣ୍ଡା ପାନି ନାଇଁ ପିଲା ବେଲେ ମରି ଯିବାରଟା ଏ। ତ ଆମେ ପଲେଇ ଗନୁ ଦେଖୁଛୁ ଗୁଟେ ମଲ୍‌କେ, କାଏଁ ଥିଲା ଆମେ ୱାଟର ଡିସ୍ପେନ୍ସର ନେବାର ଥିଲା ପହେଲେ। ତମେ ତ ଜାନିଛ ଆମର ଗୁଟେ ପୁରୁଣା ଆଦତ ଅଛେ ୟାର, ଯେନ୍ ସାମାନକେ ନେବାର ଥିବା ସେ ସାମାନକେ ପହେଲା ନାଇଁ ନିଏ, ଯେନ୍ ସାମାନ ନାଇଁ ନେବାରଟା ସେ ସାମାନକେ ପହେଲା ଦେଖି ଯାଏସି। ତାର ସାଙ୍ଗେ ସାଙ୍ଗେ ଆମର କୁକିଂ ପଟ୍ ମାନେ କିଛି ନେବାର ଥିଲା ବେଲେ ମୁଇଁ ପଲେଇ ଗନି କୁକିଂ ପଟ୍ ଦେଖବାର୍ ଲାଗି। ଦେଖି ପାରୁଥିବ ଏଟା ଅଫର ମାନେ ଚାଲିଛେ, 99 ଦିରହାମ, 179, ଏନ୍ତା ଅଫର ମାନେ ଚାଲିଛେ, ଦେଖି ପାରୁଥିବ ସାମନାରେ। ଏନ୍ତା ସାମାନ ମାନେ ସବୁବେଲେ ଅଫର ଦେଖିକରି ଉଠାବାର କଥା। ଦେଖି ପାରୁଥିବ ଏଟା କୁକିଂ ପଟ୍ ଗୁଟେ ପଡ଼ିଛେ 199 ଦିରହାମ ବୋଲେ ପଡୁଛେ ଅଫରରେ 120 ଦିରହାମ। ତମେ ତ ଜାନିଛ ୟାର, ଆମେ ମିଡିଲ କ୍ଲାସ ଲୋକ୍, ଯେନ୍ତା କି ଅଫର ଦେଖସୁଁ କି ମାଡ଼ି ବସସୁଁ ଆମେ। ଏଇ ଗୁଟେ ମଲ୍‌କେ ପଲେଇ ଯାଅ ବୋଲେ ଇଲେକ୍ଟ୍ରିକ୍ ସାମାନ ଯେତେ ଅଛେ, କପଡ଼ା ଫପଡ଼ାରୁ ନେଇକରି ମୋବାଇଲ ଫୋବାଇଲଠୁ ନେଇକରି ସବୁ କିଛି A to Z ସାମାନ ମିଲିଯିବା। ଫାଇନାଲି ଆମେ ପହଞ୍ଚି ଯାଉଛୁଁ ଆମେ ଯେନ୍ ସାମାନ ନେବାର ଥିଲା। ଦେଖି ପାରୁଥିବ ସାମନାରେ ୱାଟର ଡିସ୍ପେନ୍ସର, ଇଟା ଗୋଟେ ପଡୁଛେ 99 ଦିରହାମ। ଦୁବେ କରେନ୍ସିରେ 99 ଦିରହାମ ବୋଲେ ଇଣ୍ଡିଆନ କରେନ୍ସିରେ ପଡ଼ିଯିବା 2575 ରୁପିସ୍। ତାର ସାମନାରେ ଆର୍ ଗୋଟେ ଦେଖି ପାରୁଥିବ, 299 ଦିରହାମ ପଡୁଛେ, ଯେନ୍ଟା କି ଇଣ୍ଡିଆନ କରେନ୍ସିରେ ପଡ଼ିଯିବା ମିନିମମ୍ 7775 ରୁପିସ୍। ଇଟା ତାର ସାମନାରେ ଗୋଟେ ଅଛେ ଦେଖି ପାରୁଥିବ, 399 ଦିରହାମ ପଡୁଛେ, ଯେନ୍ଟା ଇଣ୍ଡିଆନ କରେନ୍ସିରେ ପଡ଼ିଯିବା 10,375 ରୁପିସ୍। ଯେନ୍ଟା ଖାଲି 99 ଦିରହାମ ପଡ଼ଲା, ସେନେ ଖାଲି ଗରମ ପାନି ଆର୍ ଥଣ୍ଡା ପାନି ଆଏବା, ଆର୍ ଯେନ୍ଟା 399 ଅଛେ, 299, ସେନେ ମିଲିଯିବା ଆପଣକେ ଗରମ ପାନି, ଥଣ୍ଡା ପାନି ସାଙ୍ଗେ ସାଙ୍ଗେ ନର୍ମାଲ ପାନି ବି ମିଲିଯିବା। ତାପରେ ଯେହେତୁ ଆସିଛୁଁ ବୋଲିକରି ଆମେ ପଲେଇ ଗନୁ ଫ୍ରିଜ୍ ଦେଖବାର୍ ଲାଗି। ଦେଖି ପାରୁଥିବ ସାମନାରେ ଫ୍ରିଜ୍ ଏସି କାଣା ରେଟ୍ ବୋଲିକରି ବୁଝବାର୍ ଲାଗି। ଇ ସାମନାରେ ଗୋଟେ ଅଛେ ଫ୍ରିଜ୍ ଏସି, କେତେ ଫୁଟର ଅଛେ ଯେ ଆପଣମାନେ କମେଣ୍ଟ କରି ଜରୁର ଜଣାବେ। ଇଟାର ପ୍ରାଇସ୍ ଅଛେ ଆକ୍ଚୁଆଲି 2499 ଦିରହାମ, ଇଣ୍ଡିଆନ କରେନ୍ସି ଯଦି କନଭର୍ଟ କରମା ବୋଲେ 64,975 ରୁପିସ୍ ହେବା। ଫ୍ରିଜ୍ ବି ବହୁତ ଟାଇପ୍‌ର ଥିଲା, double door, single door, triple door ବାଲା ବି ଥିଲା ଫ୍ରିଜ୍ ମାନେ। ତାର ସାଙ୍ଗେ ସାଙ୍ଗେ ଲାଗିକରି ଅଛେ ଏସି, ଦେଖି ପାରୁଥିବ ସାମନାରେ ଇଟା। ଯେତେ ବି ଫ୍ରିଜ୍ ଦେଖୁଛ ସାମନାରେ ଅଛେ, ଇଟା ହେଲା 5 ଇୟର ଗ୍ୟାରେଣ୍ଟି ଅଛେ। ଇ ଏସି ମାନଙ୍କର ରେଟ୍ ଅଛେ 1499, 1699। ଯଦି ବି ଆପଣଙ୍କର ଆଉ ଟିକେ ଭଲଟା ଦରକାର ବୋଲେ ଆପଣକେ ମିଲିଯିବା 2199ର ବି ଅଛେ, ଦେଖି ପାରୁଥିବ ସାମନାରେ।